ଜୟ ମା ସମଲେଇ, କେନ୍ତା ଅଛ ସଭେ? ତ ଗାଇସ୍, ଆମର୍ ଗାଁନେ ତ ପହରି ହେବା, 7 ତାରିଖରୁ ଷ୍ଟାର୍ଟ ଅଛେ। ତ ଆମର୍ ମୁଡୋ ମୁଡା ଗଡ଼ାଗୁଡ଼ି ଷ୍ଟାର୍ଟ ହେଲାନ। ଦେଖ, ଇଟା ସବୁ ସରଲାନ। ଇଆଡ଼କେ ଇଟା ସବୁ ରନ୍ଧା ବଟା ଚାଲବା। ଯେନ୍ ମାନେ ବି ଦେଶ ଯାଇଛ, ଦେଖ ରେ ବୁଆ ମାନେ, ଆସି ତ ନି ପାର, ଇଟା ଦେଖିକରି ଖୁସ୍ ହେବ। ତାରପରେ ଇଟା ସବୁ ମୁଡୋ ମୁଡା କାରବାର ଚାଲୁଛେ। ଇନ ଭାତ ରଖମୁ। ଆଗକେ ଦେଖାମି, ଇଟା ଦେଖ, କୌଶିକ ବୁଢ଼ାର ଚାଲା। ତାରପରେ ଇଆଡ଼କେ ଇଟା ଖାଇବାର୍ ଲାଗି ଆଗକେ ଦେଖୁଛ ହେଁ। ତ ଇଆଡ଼କେ ଇଟା ଦେଖ, ନନୀ ମାନେ ବହୁତ ବଢ଼ିଆ କରି ସାଫ କରୁଛନ୍। ତ ଇଟା ସବୁ ମୋର୍ ବହେନ୍ ମାନେ, ମୋର୍ ପୁତୁରା ଝି ମାନେ ସବୁ ଅଛନ୍। ଆଉ ଇଟା ମନ୍ଦିର ଆଗକେ ଅଛେ, ଦେଖାମି। ତ ସିଷ୍ଟମଟା ବଢ଼ିଆ ଅଛେ। ଇଟା ଆମର୍ ବିକାଶ ଇଆଡ଼କେ ସାଫ କରୁଛେ। ଇଆଡ଼କେ ଦେଖୁଥିବେ, ଇଟା ସବୁ ଇଟା ଉପରକେ ମନ୍ଦିର ଅଛେ, ସେଟା କୁମ୍ ମୁଞ୍ଜା ହେବା। ମୁଇଁ ବି ଇଲା ଗୁଟେ ଧରିଛେଁ। ତାପରେ ଇଟା ଆମର୍ ଷ୍ଟେଣ୍ଡ ସାମାନ ଆସଲାନ। ଦାଦା, କାଣା କରୁଛ ଇଟା? ଇଟା ଭାଇ ପୁରା ଥାନାକେ ଯିବାର ରାସ୍ତା ପୁରା ବନୁଛେ, ଫିନିଶ ପୁରା। ଜେଣ୍ଟସ ପାର୍ଟି ଯିବେ ସେ ସାଇଡ୍ ଦି, ଆର୍ ଇଟା ଲେଡିଜ ପାର୍ଟି ଯିବେ ଏଇ ସାଇଡ୍ ଦି। ଆଚ୍ଛା, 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 ଆଚ୍ଛା। ତ ଇଆଡ଼କେ ଇଟା ଆମର୍ ଷ୍ଟେଣ୍ଡ ସାମାନ ଆସୁଛେ, ସାଉଣ୍ଡ ସେଟ୍। ଆଉ ଟିକେ ଟିକେ ସମି ଆଉ ଦେଖାମି ଗୁଟେ ଜିନିଷ୍। ତ ଇଟା କେଜି ଚଉଲ୍ ଗଦା ହେଇଛେ। ତ ଗୁଟେ ମାସ ସଭେ ଇଟା ଗାଁର ଆନିକରି ଇନ ଗଦେଇଛୁଁ। ଆଉ ଇଆଡ଼କେ ଇଟା ଚିତ୍ର ଚାଲିଛେ, ଆମର୍ ଢୋଲ କୀର୍ତ୍ତନ ଯାହା ବି ଚାଲିଛେ, ଅର୍ଜୁନ ଦାଦା ଆସିଛନ୍। ତ ଆମର୍ ମନ୍ଦିରକେ ଟିକେ ଦେଖ। ତ ନର୍ମାଲ ହିସାବେ ସବୁ ଚାଲୁଛେ ଆଉ ବହୁତ ବଢ଼ିଆ ସବୁ ଖରେ ସବୁ ଆଡ଼କେ ସଜା ହେଇଛେ, ଚାନ୍ଦୁଆର ଗୁଠେ ବି ନାଇନ। ତ ଦେଖି ପାରୁଥିବେ, ସବୁ ଆଡ଼କେ ଖର୍ ହି ଖର୍ ଅଛେ, ମହାଦେବ ଖର୍। ଆଉ ଇଟା ଏଣ୍ଟ୍ରି ଅଛେ ଯେନ୍ଟା। ତ ଟାଇଲ୍ସ ଏଇଟା ଗୁଟେ ଲଗା ହେଇଛେ, ଭଲ୍ କେନ୍ତା ଦିଶୁଛେ କମେଣ୍ଟ କରବ। ଆଉ ଉପରକେ ଇଟା ଏନ୍ତା ବନା ହେଇଛେ। ସମସ୍ତଙ୍କୁ ମୁଁ ଇନଭାଇଟ୍ କରୁଛେଁ, 7 ତାରିଖ ଆମର୍ କୁମ୍ ମୁଞ୍ଜା ହେବା, ଆଉ 8 ତାରିଖରୁ କୀର୍ତ୍ତନ ନାମ ଧରା ହେବା, ତ ସମସ୍ତେ ଆଏବେ। ଆଉ ଆମକେ ଯେତେ ମାତ୍ରାରେ ଲୋକ୍ ଆସବେ ହେତ୍କି ଭଲ୍ ଲାଗ୍ବା, ଆଉ ଯେତେ ସୁବିଧା କରବାର ଅଛେ ଆମେ କର୍ମୁ। ଆଉ ଇଟା ଆମର୍ ରନ୍ଧାଶାଲ୍ ଏ, ତ ଖାନା ପିନା ଇନ ସବୁ ଦିଆ ହେବା, ତ ସଭେ ଆସବ ୟାର୍, ଆଉ ଭଲ୍ ଲାଗ୍ବା ଆମକେ ବି। ଆଉ ସବୁ ଭିଡ଼ିଓ ଇ ଚ୍ୟାନେଲ୍ରେ ଆସବା, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବ, ବେଲ୍ ଆଇକନ୍କେ ବି ବଜେଇ ଦେବ, ଆଉ ଜୁଡ଼ି ରହବ, ବହୁତ ଖାସ୍ ଭିଡ଼ିଓ ଆସବା।